ହ୍ୟାଲୋ ଗାଇସ୍, ଦେଖିପାରୁଥିବ ଆମର ବଡ଼ମା କାଣା ହେଲା କୁଦଉଛନ୍ ହୋ। ଆପଣମାନକେ ହେପି ହୋଲି। ତ ଦେଖୁଛ ଆମର ପଡ଼ାର ପିଲାମାନେ କେନ୍ତା ଖେଲୁଛନ୍। ତ ଆମର ବଡ଼ମା ଗୁଟେ ଆମର ଗୁଡୁକେ ପୁରା ରଙ୍ଗ ଦେଇ ପକଉଛେ, ଦେଖୁଛ ତ କେନ୍ ପ୍ରକାର। ତ ଲାମ ବାବୁ ତ ପୁରା ଲାଲେ ଲାଲ ହେଇଯାସି। ତାପରେ मैं नहीं छोड़ेगा ବଲସି ଆର୍ ବଲୁଛ, ଯେନ୍ ପ୍ରକାର ବଲୁଛ ଷଣ୍ଢ ମାତି ଯାସି ରେ ବୁଆ। ଦେଖୁଛ ତ ଘର ଘରକେ ଯିକରି ପୁରା ରଙ୍ଗ ଦଉଛେ ହୋ, ମୁସ୍କିଲ ହେ ଜାନଛ ତ। ତାପରେ ତାର ଭଉଣୀ ମାନେ ଆଏସନ୍ ଆରୁ ତାର୍ନୁ ରଙ୍ଗ ଜୁଟସନ୍, ତାକେ ଦି ଦେସନ୍, ଆମକେ ଦଉଛୁ ବସନ୍ ରେ। ତାପରେ ଆମର୍ କାକାକେ ଦି ଦେସନ୍ ରଙ୍ଗ ଟିକେ। ତାପରେ ଚାଲ ଯିମା ବଲସନ୍, ଦେଖୁଛ। ତାପରେ ଆମର୍ ମାମୁଁ ଗୁଟକେ ଟିକା ଗୁଟେ ଦେସନ୍। ତାପରେ ଦେଖୁଛ ଇନ ବକ୍ସ ଲଗା ହେଇଛେ ହୋ, ନାଚୁଛନ୍ ଆମର୍ ମାମୁଁ ଆର୍ ଆମର୍ ଗୁଡୁ କରି। ଶ୍ୟାମ କୁଆ ତ କେନ୍ କେନ୍ ନ ରଙ୍ଗ ଦଉଛନ୍। ତ ଦେଖୁଛ ତାଙ୍କର୍ ଦୁଇ ଲୋକର୍ ଲାଡ଼ ଗେଲ ଟିକେ ହେଇଗଲା। ତାପରେ ସିଆଡ଼ୁ ଯେନ୍ତା ତଲକେ ଆସି ଦେଖସି ଯେ ଖରିଆରୁ ଭାଇ ଆସିଥିସି, ତ ତାକେ ଟିକେ ରଙ୍ଗ ଦି ଦେସି। ଆଉ ଦେଖୁଛ ତାର୍ ଟିକେ କାଣା ମାଇଣ୍ଡ ହେସି ଯେ ବଲଛ ଦୁକାନ ଆଡ଼େ କୁଦି ଯାଉଛେ। ଦେଖୁଛ ତ, ମୁଇଁ ତ ଥଣ୍ଡା ଥଣ୍ଡି ପିଇବା କେଁ ବଲସି। ତ ନେଇ ସେ ହୋ, ଥଣ୍ଡା ନେଇ ପିଏ। ସେମାନେ ଆମର୍ ମାନେ ତାଙ୍କର୍ ଭାଟୋ ଭାଟୋ ବଲସନ୍। ତ ଆମର୍ ହିତେ ସନ୍ତୋଷ ମାମାକେ ଦଉଛନ୍, ଦେଖୁଛ ରଙ୍ଗ ଟିକେ, ମାମା ବି ଗାଲ ପାତି ଦଉଛନ୍। शाबाश बेटा। ତାପରେ ସିଆଡ଼ୁ ଆମର୍ ପଡ଼ା ଆଡ଼େ କୁଦି ଆସି, କାଁ ଯେ ବଏଲେ ପିଲା ଛୁଆର ଖେଲୁଥିସନ୍ ତ ହେଥିର୍ ଲାଗି ଦୌଡ଼ି ଆସି। ତ ଦେଖୁଛ ଯେନ୍ ପ୍ରକାର ଆମର୍ ବାବୁ ତ ବଲୁଛ, ତାପରେ ଯେନ୍ ପ୍ରକାର ଡାନ୍ସ କରୁଛେ ବଲୁଛ, କେ ଯେନୁ ମାଇକେଲ ଜ୍ୟାକସନ୍ ଥିଲେ ଲାଜେ ମରି ଯାତା। ତାପରେ ସିଆଡ଼େ ଦେଖୁଛ ଆମର୍ ଭାଇର ପୁରା ସାର୍ଟ ଚିରି ଦେଲେନ, ତ ତାଙ୍କର୍ ଓକେ ଭାଇ, ଓକେ, ଚଲ। ତାପରେ ସିଆଡ଼ୁ ଆମର୍ ବାବୁ ଟିକେ ଦେଖୁଛ ତ ପୁରା ହନୁମାନ ଏନ୍ତା ମାତି ଗଲା ନା ହୋ। ତାପରେ ଦେଖୁଛ ଆମର୍ ମାନେ ଆମର୍ ପଡ଼ାର୍ ପିଲା ଛୁଆମାନେ କେନ୍ତା ଡାନ୍ସ କରୁଛନ୍, ତ ମତେ ବି ଦେଖିଦିଅ ହୋ, ଆମର୍ ବାବୁ ଦେଇଛେ ଆର୍ ଟିକା ଗୁଟେ ଦେଇଛନ୍। ତାପରେ ଦେଖୁଛ କେନ୍ ପ୍ରକାର ଡାନ୍ସ କରୁଛନ୍ ଆମର୍ ପଡ଼ାର୍ ମାନେ ଯେତେ ମାନେ ଛୁଆ ପିଲା ଅଛନ୍। ଦେଖୁଛ ତ ଭାଇ ଭଉଣୀ ମାନେ କେନ୍ ପ୍ରକାର ଡାନ୍ସ କରୁଛନ୍, ହାଇ ଗୁଟେ କରିଦେଉଛନ୍। ଆପଣ ମାନକେ ହେପି ହୋଲି ତାଙ୍କର୍ ତରଫରୁ ବି। ତାପରେ ସିଆଡ଼ୁ ଦେଖୁଛ ଆମର୍ ପଡ଼ାତି ମାନେ ଯୁଦ୍ଧ ଗୁଟେ ହେଇଯାସି, ତ ଦେଖିପାରୁଥିବ କେନ୍ ପ୍ରକାର ଯୁଦ୍ଧ ହଉଛେ ଯେ। ତ ଭଉଣୀ ମାନେ ତାଙ୍କର୍ ମାନେ ରଙ୍ଗ ଖେଲୁଛନ୍, ଦେଖୁଛ କେନ୍ ପ୍ରକାର ମାର୍ ଲାଗୁଛନ୍ ଯେ। ମୁଇଁ ତ ସତ୍କେ ସତ୍ ମାର୍ ଲାଗୁଛନ୍ ନା କାଁ ବଲୁଛନ୍। ଦେଖୁଛ ତ ଜବରଦସ୍ତି ବି ଉମଲା ବାକି ମାନେ ପୁରା ମାନେ ଏତ୍କି, ଦେଖୁଛ ତ। ତ ଆମର୍ ମାନେ ଭାଞ୍ଜି ଆଉ ଭଞ୍ଜା ମାନେ ଦେଖୁଛ ତ କେନ୍ ପ୍ରକାର ଲାଗୁଛନ୍ ତାଙ୍କର୍ ମାର୍ ଗୋର୍। ଫିର୍ ଇଆଡ଼ୁ ଆମର୍ ବାବୁ ଗୁଟେ ପଲେଇ ଆସି ଆଉ ରଙ୍ଗ ଟିକେ ମାନେ ଡାଲି ଦେସି ଭାଞ୍ଜିର୍ ଉପରେ। ତାପରେ ଦେଖୁଛ ଆମର୍ ଶ୍ୟାମ କାକା ଆଉ ଆମର୍ ଗୁଡ୍ଡୁ କିନା ଆସୁଛନ୍, ତ ସିଆଡ଼େ ବି ଦେଖିପାରୁଥିବ କେନ୍ ପ୍ରକାର ଆମର୍ ଭଞ୍ଜାକେ, ଆମର୍ ଭଉଣୀକେ ଦେଖିଦିଅ, ତାଙ୍କର୍ କୁଣା ବେରା ଭିଡିଓ ତ ଦେଖିଥିବ। ଭଉଣୀ ତାଙ୍କର୍ ରଙ୍ଗ ଖେଲୁଛନ୍ ଆଜି। ତାପରେ ସିଆଡ଼ୁ ଆମର୍ ଭଞ୍ଜା ଆର୍ ଦେଖୁଛ ତ କେନ୍ ପ୍ରକାର ମାତୁଛନ୍, ଆର୍ ଭଉଣୀ ମାନେ ତ ପୁରା ରଙ୍ଗ ଖେଲୁଛନ୍ ତାଲ୍ ଦେଖିପାରୁଥିବ। ତାପରେ ସିଆଡ଼ୁ ମାନେ ଆମର୍ ଶ୍ୟାମ କାକା ଆଉ ଆମର୍ ଗୁଡ୍ଡୁ କିନା ଦେଖୁଛ ଉପର୍ ଆଡ଼େ ବଡ଼ି ଚାଲୁଛନ୍ କାଣା ଯେ। ତାପରେ ସିଆଡ଼ୁ ଛକ୍କେ ପଲେଇ ଆସୁଁ ତ ଆମର୍ ମାନେ କାକିକେ ରଙ୍ଗ ଦଉଛନ୍। ତ ଆପଣମାନକେ ହାର୍ଦ୍ଦିକ ହୋଲି ଆଉ ଭିଡିଓ ଆଜି ଲାଗି ଏତ୍କି। मिलते हैं नेक्स्ट वीडियो के साथ।